ଏ ମାଇଝି, ତୁଇ କଲେ କଲେ ଥା, ବୁଝଲୁ? ତୁଇ ଚୁପଚାପ ଥା ରେ ଗାଁର ଛୁଆ। ଇ ମୋର ବହେନ କାଣା କହୁଛେ ତାକେ କହିକି ଦେ, ବୁଝଲୁ? ନାଇଁ ହେଲେ ତତେ ଏନୁ ବହିଷ୍କାର କରିଦେବି। ଓହୋ, ତୁଇ ମତେ ବହିଷ୍କାର କରିଦେବୁ? ଆଉ ମୁଇଁ ତତେ ବି ରକେଟ ଥି ଲଗେଇ କରି ପାର କରିଦେମି ଯେ। ଏନ୍ତା କରତୁ ହେଲେ ତ ମତେ ଭଲ୍ ହେତା, ତୁଇ ଇହାଦି ପାର ହେଇତୁ ଆଉ ମୁଇଁ ଇଦି ପାର ହେଇଯିତି, ବୁଝଲୁ? ତୁଇ ହେଲେ ମରତୁ, ମୁଇଁ କାଏଁ ମରବି? ମୁଇଁ ବାର ଅଲଗା ଘଇତା କରମି। ମୁଇଁ ହେଲେ ଅଲଗା ମାଇଝି କରବି। ଓହୋ, ତୋର ମୁହଁକେ ଦେଖିଲେ ତ 10ଟା ଦେବେ ବାଗି ଲାଗୁଛେ। ତୁଇ ମତେ 10ଟା କଥାରେ ଲାଗୁଛୁ, 10ଟାର। ମୁଇଁ ଏନେ 20ଟା ମାଇଝିର ଅଫର ମିଲିଥିଲା, ତାକେ ଛାଡ଼ିକରି ମୁଇଁ ତୋର ନେଇଥିଲି ରେ ମାଇଝି। ଭଲସେ ଦେଖ, ପିଇ ଦେଇଛୁ କି ନି? 20ଟା ନି ଥିବେ, 200ଟା ଥିବେ। ଯେତେଟା ଥିଲେ ବି କାଁ ହେଲା, ମୁଇଁ ରଖି ତ ଥିତି। ହଁ, ରଖି ତାହେଲେ, ମୁଇଁ ହେଲେ ପଲାମି। କେନ୍ ବାଟେ ଯିବୁ? ଯା, ଆ ବାଟେ ଭାଗ, ଭାଗ, ଯା। ତୁଇ ଭାଗ ନା ରେ ଗାଁର, ତୋର ଟାକେ ତୁଇ ବନେଇଛୁ। ଏ ବୁଆ, ଇନେ ମୁଇଁ ମାଏଟ୍ ଚିଟକିଛେଁ, ମୁଇଁ ଇଟା କରିଛେଁ, ମୁଇଁ ସବୁ ବନେଇଛେଁ।